ସମସ୍ତ ଚାଷୀ ଭାଇମାନକେ ଜୁହାର। ଆପଣମାନଙ୍କର ଲାଗି ବହୁତ ବଢ଼ିଆ ମେଡିସିନଟେ ଯେନ୍ଟା କି ଆନିକରି ଆଇଛେ, ଯେନ୍ଟା କି ଘାସ ମରା। ଓ ଆମେ ବୁନଲା ଧାନରେ କିମ୍ବା ରୁଇଲା ଧାନରେ ଆମେ କେନ୍ତା କରି ଘାସ ମାରି ପାରମା, ଯେନ୍ତା କରି ଆମେ ଘାସ ମାରି ପାରମା ବୋଲେ ଆମର୍ ଧାନ ଯେନ୍ତା କଲେ ବି ଅଧିକ ଆୟ ହେବା। ସେଥିର୍ ଲାଗି ଯେନ୍ଟା କି ମୁଇଁ ବି ଆପଣମାନକେ ଚାଷ କରୁଛେଁ, ମୁଇଁ ନିଜେ ଚାଷ କରୁଛେଁ ଓ ଆପଣମାନକେ ବି ଚାଷ କରବାର୍ ଲାଗି ଆପଣମାନକେ ମୁଇଁ ଶିଖଉଛେଁ। ଓ ମୁଇଁ ଯେନ୍ଟା କି ଏବେ ବର୍ତ୍ତମାନ ଧାନ ବୁନା ହେଇସାରିଛେ, ସେ ଭିତରେ କାଁ ମେଡିସିନ ଦେମା ଓ ଯେନ୍ଟା କି ଘାସ ଯେନ୍ଟା କି ଉପରକେ ନେଇ ଉଠବା ନେ, ଯେନ୍ଟା କି ଛୋଟ ଛୋଟ ଘାସ ଆଗରୁ ଯଦି ଆମେ ଜମିକେ ଭଲସେ ଯେନ୍ଟା କି ମେଡିସିନ ମାରିଦେମା, ଯେନ୍ଟା କି ଘାସ ନେଇ ଉଠେନ ଓ ଧାନ ଗଛ ବି ଯେନ୍ଟା କି ସଫା ରହେବା। ସେଥିର୍ଲାଗି ବହୁତ ବଢ଼ିଆ ମେଡିସିନଟେ ଯେନ୍ଟା କି ଆପଣମାନଙ୍କର ଲାଗି, ଇଟା ଯେନ୍ଟା କି ଆପଣମାନଙ୍କର ଲାଗି ମେଡିସିନଟେ ଆନିକରି ଆସିଛେଁ। ଓ ସେ ଦେଖୁନ୍, ଆମେ ଯଦି ଧାନ ବୁନି ଦେମା, 3 ଦିନ ପରେ ଆପଣମାନେ ଇ ମେଡିସିନକେ ୟୁଜ୍ କରିପାରବେ। 2ରୁ 3 ଦିନ ଭିତରେ ଆମେ ଇ ମେଡିସିନକେ ୟୁଜ୍ କରିପାରମା। ଓ ଯଦି ଆପଣମାନେ ଧାନ ରୁଇ ସାରବେ, ରୁଇ ସାରଲା ପରେ ବି ଆପଣମାନେ 3ରୁ 4 ଦିନ ଭିତରେ ହିଁ ଆପଣମାନେ ରୁଇଲା ଧାନରେ ଇ ମେଡିସିନକେ ଆପଣମାନେ ୟୁଜ୍ କରିପାରବେ। ଏଇଟା ବହୁତ ବଢ଼ିଆ ମେଡିସିନ ଓ ଆପଣମାନେ କମ୍ ଖର୍ଚ୍ଚାରେ ବି ଯେନ୍ଟା କି ଆପଣଙ୍କର ଘାସକେ ନେଇ ଉଠେ ଓ ଯେନ୍ଟା କି ନେଇ ହୁଏନେ। ସେଥିର୍ଲାଗି ଆପଣମାନଙ୍କର ଲାଗି ଇ ମେଡିସିନଟା ବହୁତ ଭଲ୍ ମେଡିସିନ ଯେନ୍ଟା କି ଆପଣମାନଙ୍କର ଲାଗି ଆନିକରି ଆଇଛେ। ଇଟା ଯେନ୍ଟା କି ସଙ୍ଗେ କମ୍ପାନୀର ପ୍ୟାରାଜୋସଲଫୁରନ୍ ଇଥାଇଲ୍ 10% WP ଅଛେ, ଯେନ୍ଟା କି ପାଉଡର ଫର୍ମନେ ଆଉଛେ, ଯେନ୍ଟା କି WP ବୋଇଲେ ପାଉଡର ଫର୍ମନେ ଆଉଛେ। ଓ ଇଟା ଇ ମେଡିସିନ ଯେନ୍ଟା କି ଆମେ 1 ଏକର ପ୍ରତି 80ରୁ 100 ଗ୍ରାମ ମେଡିସିନ ପକାବା କଥା ଓ ଆପଣମାନେ 80ରୁ 100 ଗ୍ରାମ ଇ ମେଡିସିନକେ ୟୁଜ୍ କରିପାରବେ। ଇଟା ଯେନ୍ଟା କି ଆପଣମାନେ ଦୁଇ ପକେଟ୍ ଦେଖିପାରୁଛନ୍, ଇ ଦୁଇ ପକେଟ୍ କାଁଥି ଲାଗି ମୁଇଁ ଆନିଛେ? ଇଟା ଯେନ୍ଟା କି 20 ଗ୍ରାମର ପକେଟ୍ ପ୍ରତି ଆଉଛେ, ଗୁଟେ ପକେଟ୍ 20 ଗ୍ରାମ ଆଉଛେ। ଇଟା କାଁ ଯେ, ଇଟା ମୋରଟା ଯେନ୍ଟା କି 50 ଡିସମିଲ୍ ଅଛେ, ଯେନ୍ଟା କି ଅଧା ଏକର ଜମି, ଅଧା ଏକର ଜମି ଅଛେ। ସେଥିର୍ ଲାଗି ମୁଇଁ ଇଟା ଦୁଇଟା ଯେନ୍ଟା କି 20-20 ଗ୍ରାମ, 40 ଗ୍ରାମ ଆନିକରି ଆସିଛେ ଓ ମୋର୍ ଅଧା ଏକର ଜମିରେ ମୁଇଁ ଏବେ ଇ ମେଡିସିନକେ ୟୁଜ୍ କରମି ଓ ମାରିକରି ଆପଣମାନକେ ବି ଦେଖାମି। ଓ ସେ ଭିତରେ ଆମେ କାଣା କର୍ମା, ବାଇଲ୍ ଆନିକରି ଆସିଛେ, ଆପଣମାନେ ବାଇଲ୍ ବି ଦେଖିପାରୁଥିବେ, ମୁଇଁ ଆପଣମାନକେ ଲାଇଭ୍ ଦେଖଉଛେ ଭିଡ଼ିଓ ମାଧ୍ୟମରେ, ଯେନ୍ଟା କି ବାଲି ଆନିକରି ଆସିଛେ। ଇଟା ଯେନ୍ଟା କି ମୁଇଁ ବାଲି 10 କିଲୋ ଖଣ୍ଡେ ହେବା, 8ରୁ 10 କିଲୋ ହେବା, 8ରୁ 10 କିଲୋ ମୁଇଁ ବାଲି ଆନିକରି ଆସିଛେ। ଓ ଆପଣମାନେ ପାଣି ସାହାଯ୍ୟରେ ବି, ଡ୍ରମ୍ ସାହାଯ୍ୟରେ ବି ଆପଣମାନେ ସ୍ପ୍ରେ କରିପାରବେ। ଯେନ୍ଟା କି ଆପଣମାନେ ଯଦି ଧାନ ରୁଇ ନେବେ, ରୁଇ ନେଇ ସାରଲା ପରେ ଆପଣମାନେ 200 ଲିଟର କିମ୍ବା 180 ଲିଟର ପାଣିରେ ଆପଣମାନେ 80ରୁ 100 ଗ୍ରାମ ଇ ମେଡିସିନକେ ୟୁଜ୍ କରି କରି ମାରି ପାରବେ। ଦେଖୁନ୍, ଯଦି ଆପଣମାନେ ବଲବେ ଯେ ଇ କମ୍ପାନୀ ବହୁତ ଭଲ୍ ନାଇଁ ନା, ଏନେ ଦେଖୁନ୍, କମ୍ପାନୀର କିଛି ଦୋଷ ନାଇଁ ନା। ଏନେ ଗୁଟେ ତାର କମ୍ପୋଜିସନ୍ ଅଛେ, କମ୍ପୋଜିସନ୍ ଏଖା ବହୁତ ବଢ଼ିଆ। ଇନେ ଦେଖୁନ୍, ସବକୋ ଫେମସ୍ ରହୁଛେ ଯେନ୍ଟା କି UPL କମ୍ପାନୀର, UPL କମ୍ପାନୀର ସାଥୀ ନାଁରେ ଯେନ୍ଟା ବି ଆଉଛେ, ସେଟା ବି ବହୁତ ବଢ଼ିଆ ମେଡିସିନ। UPL କମ୍ପାନୀର ସାଥୀ ନାଁରେ ଯେନ୍ ମେଡିସିନ ମିଲୁଛେ, ସେ ମେଡିସିନକେ ବି ଆପଣମାନେ ଘାସ ମରାର ଲାଗି ୟୁଜ୍ କରିପାରବେ ଓ ବହୁତ ବଢ଼ିଆ ତାର ରିଜଲ୍ଟ ବି ଯେନ୍ଟା କି ଆଉଛେ। ସମସ୍ତ ଚାଷୀମାନେ ଇ ମେଡିସିନକେ ୟୁଜ୍ କରୁଛନ୍ ଓ ପସନ୍ଦ ବି କରୁଛନ୍। ସେଥିର୍ଲାଗି ମୁଇଁ ବି ଇଟା ମୁଇଁ ଚାଷ କାମର ଲାଗି ମୁଇଁ ଆନିଛେଁ ଓ ୟୁଜ୍ କରୁଛେଁ ଓ ଆପଣମାନକେ ବି ମୁଇଁ ଶିଖାବାର ଲାଗି ଲାଗିଛେଁ। ଜରୁର ଆମର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ୍ କରି ରଖିଥିବେ ଓ ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ ଆନିକରି ଆସ୍ମି ଓ ଏମେ ଆପଣମାନକେ ମୁଇଁ ଡାଇରେକ୍ଟ ମେଡିସିନ ସାନମି, ପ୍ଲସ୍ ଆପଣମାନକେ ମୋର୍ ଜମିରେ ଯେନ୍ଟା କି ମୁଇଁ ଛିଞ୍ଚି କରି ଦେଖାମି, ଯେନ୍ଟା କି ବୁନି କରି ଆପଣମାନକେ ଦେଖାମି। କଣ୍ଟିନ୍ୟୁ ଭିଡ଼ିଓରେ ବନି ରହୁନ୍। ଦେଖିପାରୁଥିବେ ଆପଣମାନେ, ଯେନ୍ଟା କି ଆପଣଙ୍କର ସାମନେ ମୁଇଁ ବାଲିରେ ଯେନ୍ଟା କି ଦୁଇ ପକେଟ୍ ମେଡିସିନ ଯେନ୍ଟା କି ମୁଇଁ ୟୁଜ୍ କରିଛେଁ ଓ ଦୁଇ ପକେଟ୍ ଭଲସେ ମୁଇଁ ମେଶାମି ଓ ମେଶି ସାରଲା ପରେ ଯେନ୍ଟା କି ଆମେ ୟୁଜ୍ କର୍ମା। ଭଲସେ ମେଶି କରି ଆପଣମାନେ ଭଲସେ ମେଶାବେ ଓ ଅଧିକ ବାଲି ନି ମେଶାବେ, ଯେନ୍ଟା କି ଅଧିକ ବାଲିରେ ଯେନ୍ଟା କି ମେଡିସିନ ନି ମେଶି ପାରେ ଓ ବେଶୀ ଶୁଖା ବାଲିରେ ଯେନ୍ଟା କି ମେଡିସିନ ନି ମେଶି ପାରେ ଓ ଗୁଣ୍ଡ ମାଧ୍ୟମରେ ଯେନ୍ଟା କି ଉଡ଼ିଯିବା। ମେଡିସିନ ଦେଲା ପରେ ନିଜେ ହ୍ୟାଣ୍ଡ ଗ୍ଲୋଭ୍ ଲଗାବେ, ମାସ୍କ ଲଗେଇ କରି ଯେନ୍ଟା କି ୟୁଜ୍ କରବେ, ଯେନ୍ଟା କି ଅସୁବିଧା କିଛି ନାଇଁ ହେବା ନେ। ଓ ଆପଣମାନେ ଯେନ୍ଟା କି ଦେଖିକରି ମେଡିସିନ ୟୁଜ୍ କରବେ। ଓ ଯଦି ଆମର ଚ୍ୟାନେଲକେ ଆପଣମାନେ ପହଲା କରି ଆଇଛନ୍, ଜରୁର ସବସ୍କ୍ରାଇବ୍ କରବାର ନାଇଁ ଭୁଲବେ, କମେଣ୍ଟ କରବେ। ନମସ୍କାର।